ଆଜି ଫ୍ରିଜର ଏନ୍ତା କାଁ ପ୍ରୋବ୍ଲେମ୍ ହେଲା ଯେ ଆମର କମ୍ପ୍ରେସରଟା ରିଟାୟାରମେଣ୍ଟ ନେଇଗଲା? ତ ଆଜି ଆମେ ବାହାରି ଗନୁ କମ୍ପ୍ରେସର ଧରିକରି କମ୍ପ୍ରେସର ଲଗାବାର୍ ଲାଗି। ଆରୁ ଇ କମ୍ପ୍ରେସରଟା ଲାଗ୍ବା ବିନକା ପାଖେ ଚଣେପଙ୍କରେ। ତ ପହେଲା ଆମେ ସିଲେଡି ଗ୍ରିଲରେ ୱାଟର କୁଲର କମ୍ପ୍ଲେଣ୍ଟ ଥିସି ବୋଲେ ୱାଟର ଲିକେଜ ହଉଛେ ବୋଲି କହୁଥିସନ୍। ତ ଆମେ ହେତକର୍ ୱାଟର କୁଲରକେ ଦେଖସୁଁ ଯେ ପାନି ଯେନ୍ ଜାଗାରୁ ଡ୍ରେନ୍ ହଉଛେ, ସେ ଜାଗାରେ ପାନିଟା ଲିକେଜ ହଉଥିସି। ତ ଆମେ ହେତକର୍ ପାନିକେ ଡ୍ରେନ୍ କରିଦେସୁଁ ଆର୍ ଯେନ୍ ଜାଗାରେ ଲିକେଜ ହଉଛେ ସେ ଜାଗାରେ ଟେଫଲନ୍ ଲଗେଇକରି ଭଲସେ ଲଗେଇ ଦେସୁଁ। ଆର୍ କ୍ୱାର୍ଟରକେ ବି ଦେଖ, କେତେ ପାନି ହେଇଗଲାନ ଯେ ପୁରା। ତାପରେ ଏଥିର୍ ପ୍ରୋବ୍ଲେମ୍ ସଲ୍ଭ ହେଇଯାଏସି ଯେ ପଲେଇ ଆସୁଁ ଚଣେପଙ୍କେ ଆର୍ ଇନ ଗୋଦରେଜର ଫ୍ରିଜଟେ ଥିସି, ଯେନ୍ଟା କି କୁଲିଂ ନି କରବା ବୋଲୁଥିସନ୍। ଫ୍ରିଜକେ ଚେକ୍ କରସୁଁ ଯେ ହାଇ ଏମ୍ପିୟର ନଉଥିସି ବଏଲେ ଆମର କମ୍ପ୍ରେସରଟା ପୁରା ରିଟାୟାରମେଣ୍ଟ ନେଇଗଲାନ। ରିଟାୟାରମେଣ୍ଟ ଏଥିର୍ ଲାଗି ନେଇଗଲା, କମ୍ପ୍ରେସର ସାଲାରୀ ବଢ଼ାଲେ ଯାଇକରି ମୁଇଁ ମୋର୍ କାମ୍ କରମି, ନା ତ ମୋର୍ କାମ୍ ନି କରେ ବଏଲା। ତାପରେ ପୁରୁଣା କମ୍ପ୍ରେସରକେ କାଢ଼ି ଦେସୁଁ ଆରୁ ନୂଆ କମ୍ପ୍ରେସରକେ ଲଗେଇ ଦେସୁଁ ଆରୁ ସକ୍ସନ ଆରୁ ଡିସଚାର୍ଜ ପାଇପ୍‌କେ ବ୍ରିଜିଂ କରିଦେସୁଁ ଆରୁ NRV valve ଆରୁ ଡ୍ରାଏ ଫିଲ୍ଟରକେ ବି ବ୍ରିଜିଂ କରିଦେସୁଁ। ଆରୁ ବ୍ରିଜିଂ କାମ୍ ସରି ସାରିଲା ପରେ ହେତକରେ ଭ୍ୟାକ୍ୟୁମ୍ ଅଧା ଘଣ୍ଟା ବସେଇ ଦେସୁଁ। ତାପରେ ଗ୍ୟାସ୍ ଚାର୍ଜିଂ କରିଦେସୁଁ ଆରୁ ଆମର୍ ଫ୍ରିଜଟା ପୁରା କଶ୍ମୀର ବନି ଯାଏସି। ଫ୍ରିଜଟା କଶ୍ମୀର ଯେନ୍ତା ବନି ଯାଏସି, କଷ୍ଟମର ବି ଖୁସ୍ ଆର୍ ଫ୍ରିଜ ବି ଖୁସ୍। ଆମର୍ AC ଆରୁ ଫ୍ରିଜ ରିପେୟାରିଂ ଭିଡ଼ିଓ ଦେଖବାର୍ ଲାଗି ଫଲୋ ଆର୍ ସବସ୍କ୍ରାଇବ୍ କରବା ନି ଭୁଲବେ।